दूल्हे का सेहरा सुहाना लगता है। ଇଟା ହଉଛେ ମୋର୍ ଶମ୍ଭୁ ଭାଇ। ଫେବୃଆରୀ 2ରେ ତାର୍ ମ୍ୟାରେଜ୍ ଅଛେ। ଆପଣମାନେ ସମସ୍ତେ ଭୋଜି ଖାଇ ଆସବେ। Welcome to my mini vlog. ତ ଆଜି ସକାଲୁ ସକାଲୁ ଆମର୍ ଛୋଟୁ ସହିତ ଆମେ ଆମର୍ ଚହଲାକେ ମାଛ୍ ମାରି ଯାଇଥିନୁ। ତ କେଡ଼େ ଛୋଟ ମାଛ୍ଟେ ପାଇଛୁଁ ଦେଖ। ମାଛ୍ ତ ନାଇଁ ମିଲଲା, ସେଥିର୍ ଲାଗି ନିରାଶ ହେଇକରି ଆମେ ଘରକେ ଯାଉଛୁ। ଘରକେ ଫିରଲା ପରେ ଦେଖନି ଯେ ଟିଫିନରେ ହେଇଛେ ଭୁଜା ଆଉ ତରକାରୀ। ଜଲଦି ଜଲଦି ଖାଇଦେନି ଆଉ ବନେଇ ବସନି ମୋର୍ ୟୁଟ୍ୟୁବ ଲାଗି ଭିଡିଓ। ଖଟା ପଦାର୍ଥ ଥିସନ୍, ସବୁଥିରେ ସାଇଟ୍ରିକ୍ ଏସିଡ୍ ପ୍ରେଜେଣ୍ଟ ଥିସି। ପଢି ସାରଲା ପରେ ମୁଇଁ ଯାଇଥିନି ସେଲୁନ୍। ଆଉ ସେଲୁନ୍‌କେ କାଏଁଥିର୍ ଲାଗି ଯାଏସନ୍, ଆପଣମାନେ ସମସ୍ତେ ଜାନିଛନ୍। ଲୋକମାନଙ୍କର ମୁଡ଼େ ବାଲ୍ ନିନ, ସେମାନେ ବାଲ୍ ନୁରୁଛନ୍, ଆର୍ ମୁଇଁ ମୋର୍ ବାଲ୍‌କେ ସେଲୁନ୍‌ରେ ଦେଇକରି ପଲେଇ ଆଉଛେ। ଆଚ୍ଛା, ତମେ ମାନେ କୁହ, ସେଲୁନ୍‌ରୁ ଫିରଲା ପରେ ମୁଇଁ କେନ୍ତା ଦେଖା ଯାଉଛେ? ତ ଏଟାର୍ ପରେ ମୋର୍ ଭାଇ ଶମ୍ଭୁର୍ କଲ୍ ଆସଲା, ଆମେ ତାର୍ ସପିଂ ଲାଗି ଯାଇଥିନୁ ଟିଟଲାଗଡ଼। ବିହାକେ ବାକି ଅଛେ ମାସେ, ହେଲେ ଭାଇକେ ଦେଖ, ଏଛେନ୍ ଠାନୁ ବଡ଼ ପିଲା ବନିକରି କେତେ ଖୁସ୍ ହଉଛେ ଯେ। ମୁଇଁ ହେଲେ ପଛେ କାଏଁ ଯେ ରହେତି। ସ୍ୱେଟରଟେ ଆନନି ଆରୁ ଦର୍ପଣ ଆଗରେ ମୁଇଁ ଷ୍ଟାଇଲ ଟିକେ କରି ବସନି। ଇଟା ପରେ ଆମର୍ ସପିଂଟା ସରିଗଲା ଆଉ ଆମେ ବାହାରନୁ ଘରକେ। କିନ୍ତୁ